Hi guys, welcome to my YouTube channel, SBB Balram. ଇହାଦେ ମୁଇଁ ଏଣ୍ଟ୍ରି, ଗୁଟିଏ ଯେ କଲେଜର ଏଣ୍ଟ୍ରି କରମି, ସେତନର୍ ବ୍ଲଗ୍ ଦେଖାବାର ଅଛେ, ଏଇ ବ୍ଲଗ୍ କି ତୁମେ ଦେଖି ପାରୁଥିବ। ଆର୍ ଯଦି ଯେନ୍ ମାନେ ବି ଯଦି ସବସ୍କ୍ରାଇବ୍ ନି କରି, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିନେବ, SBB Balaram. ଇହାଦେ ଯାଉଛେଁ ଗେଟ୍ ନ ଏଣ୍ଟ୍ରି କରମି, ସେ ଏଣ୍ଟ୍ରି ଦେଖବ। ହାଇ ଗାଇସ୍, ଚାଲ ପୁଟିଙ୍ଗ୍ କଲେଜ ଦେଖମା। ମୁଇଁ ଗେଟ୍ ସାମନା କେ ଆଇଛେଁ, ଚାଲ ଭିତର କେ ଏଣ୍ଟ୍ରି କରୁଛେଁ, ଚାଲ ଦେଖମା କାଣା ଅଛେ କଲେଜ ନ, ଆସ। ଦେଖି ପାରୁଥିବ ଏଟା ସାଇକେଲ ମାନେ ରଖା ଯାଏସି ଇ ଜାଗାରେ, ଦେଖି ପାରୁଥିବ ଇଆଡ଼େ। ତ ଇଆଡ଼େ କ୍ରିକେଟ, ଫୁଟବଲ ଯେନ୍ଟା ଆମର ହେସି କଲେଜରେ, ଇ ସବୁ ଇଟା ଇଆଡ଼େ ପଡ଼ିଆ ଅଛି, ଦେଖି ପାରୁଥିବ। ଚାଲ ଓ ଆଗକେ ଆସ, ଦେଖାମି। ଇଟା ଗଛ ଅଛେ, ଦେଖି ପାରୁଥିବ, ଯେନ୍ଟା କି ତୁମେ ଖରା ମାସେ ଆସିଲ ବୋଲେ ଗଛ ତଲେ ଅଟକି ପାରବ। ତୁମର ଗାର୍ଲଫ୍ରେଣ୍ଡ ଅଛେ ବୋଲେ ଗାର୍ଲଫ୍ରେଣ୍ଡ କଥା ଲାଗବ, ବିନ୍ଦାସ ମौज ମସ୍ତି କରବ। ଇଟା ପୁଟିଙ୍ଗ୍ କଲେଜ ହେ, ଦୋରା କଲେଜ, ଯେନ୍ଟା କି ତୁମେ ଯେନ୍ ମାନେ ନି ଦେଖି, ଆସ ଚାଲ ଦେଖବ। ହାଇ ଗାଇସ୍, ଦେଖିବ ତୁମେ କେନ୍ତା ବହୁତ ମଜା ଲାଗୁଛେ, ବହୁତ ଷ୍ଟାଣ୍ଡିଂ କାଣା କାଣା ବସ ମୁଇଁ ବି ନି ଜାନି। ଦେଖିବ ତୁମେ ନା ପେନ୍ ମାରବ, ନା ପେନ୍ ମାରବ, ଇଆଡ଼େ ତୁମର ଗାର୍ଲଫ୍ରେଣ୍ଡ ଧୁତୁବା, ଗୋଟେ ତୁମେ ଇଆଡ଼େ ପେନ୍ ମାରତ, ଗୁଟେ ଦୁସରା ମଜା ଲାଗ୍ସି। ଆସ, ଆସ, ଆଉ ଦେଖମା, ଆସ, ଆସ। ଯେ କଲେଜ କେ ଯେ ଦାନ ଦେଇଛେ, ଯେନ୍ଟା ଜମିନ ଦେଇଛେ, ଯେ ତାର ମୂର୍ତ୍ତି ବନା ହେଇଛେ, ଦେଖି ପାରୁଥିବ। ଆସ, ମୁଇଁ ତମକୁ ଦେଖଉଛେ, ଆସ। ଗୋପାଳ, କାଣା ଗୋପାଳ, ଗୋପାଳ ରାୟ। ଦେଖି ପାରୁଥିବ ତାର ମୂର୍ତ୍ତି, ଯେ କି କଲେଜ କେ ଦାନ ଦେଇଛେ ଜମି, ତାର ମୂର୍ତ୍ତି ଇତନା ଲାଗି ବନା ହେଇଛେ, ଯେ ହେଲା କି କାର୍ଯ୍ୟକ୍ରମରେ ପୂଜା ଚାଲସି ଇନ। ଚାଲ ଓ ଆଗକେ ଦେଖାମି କଲେଜର କାଣା ଅଛି। ବହୁତ ଭଲ୍ ଜାଗାଟେ, ବହୁତ କଲେଜ ବହୁତ ଉନ୍ନତି ହେଲାନ, ଯେନ୍ଟା କି ଗଛ ବହୁତ ଲାଗିଛେ, ଭଲ୍ ଭିଡିଓ ବନାଇ ପିଲାମାନେ ବନେଇଛନ୍। ଇ କଲେଜ କେ ଯେନ୍ ମାନେ ଯଦି ପଢ଼ି ନି ଆସ, ପଢ଼ି ଆସ, ବହୁତ ଭଲ୍ ଜାଗା ଅଛି, ବହୁତ ସୁବିଧା ଅଛି। ଆର୍ କଲେଜର ଅଫିସ ମାନେ, ଯେନ୍ ଅଫିସ ରେ କାଣା ମୁଇଁ ତ ନି ଜାନି, ମୁଇଁ ତ ନି ପଢ଼ି କଲେଜରେ। ଲାଇବ୍ରେରୀ ରୁମ୍, କମ୍ପ୍ୟୁଟର ରୁମ୍, କାଣା କାଣା ରୁମ୍ ଅଛେ, ଏତ୍କି ଭଲସେ ନି ଜାନି ବୋଲେ, ମୁଇଁ ନି ପଢ଼ି, BA ପଢ଼ି। No. ମାନେ ଦେଖିପାରୁଥିବ, ଏନ ଯେନ୍ କ୍ଲାସ୍ ହେସି, ଏଟା ଭଲ୍ ଗାଁରେ ଭଲ୍ ଭଲ୍ କରି ବନାଲେ, ସମ୍ବଲପୁରୀ ଡିଜାଇନ ମାନେ ଦେଖିପାରୁଥିବ, ବାଉଣ୍ଡ୍ରି ଯେନ୍ ମସ୍ତ ଅଛେ। ଆଉ ଦେଖିପାରୁଥିବ, ଏଟା ସ୍କୋୟାର ବୁଲିଆ ଅଛେ, ଯେନ୍ଟା କି ଲଗଉଛନ୍, ନି ବଢ଼ବାର୍, ଖାଲି ପାନି ପୁନା ଟିକେ ସର୍ଟ ଅଛେ, ତାହେଲେ ହେଇଯାଇଥାନ୍ତା। ଏଟା ଯେନ୍ଟା କି ଆମର୍ ମ୍ୟାଥ୍ ଟେବୁଲ୍ ଅଛେ, ଯେନ୍ଟା କି ମର୍ଣ୍ଣିଂରେ କୋଚିଂ କ୍ଲାସ୍ ହେସି, ଏଟା ବସି ପାରସନ୍ ମାଷ୍ଟରମାନେ। ବାଉଣ୍ଡ୍ରି ଅଛେ, ଦେଖିପାରୁଥିବ।